ଫ୍ରେଣ୍ଡସ୍, ଆଜିର ଭିଡିଓରେ ସମ୍ବଲପୁରିଆ ପିକେଙ୍କ ଉପରେ ବହୁତ ବଡ଼ ଅପଡେଟ୍‌ଟେ ଆପଣମାନେ ଦେଖବାର୍‌କେ ପାଇବେ, ଯେନ୍‌ଟାକି ଆପଣମାନଙ୍କୁ ବହୁତ ଭଲ୍ ଲାଗ୍‌ବା। ତ ଭିଡିଓକେ ମୂଲ୍ କରବାର ଆଗରୁ ଆପଣମାନଙ୍କୁ ଖାଲି ଏତ୍‌କି କହେମି ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଆମର ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଲାଟେଷ୍ଟ ଅପଡେଟ୍ ମାନେ ଦେଖବାର୍ ଲାଗି ସୁଯୋଗ ମିଲବା। ସମ୍ବଲପୁରିଆ ପିକେ, ଯିଏ କି ବହୁତ କମ୍ ସମୟ ଭିତରେ ସାରା ଓଡ଼ିଶାରେ ଫେମସ୍ ହେଇପାରିଛନ୍। ତାଙ୍କର ଗୁଟେ ଗୀତଟେ ବାହାରିଥିଲା, ଯେନ୍‌ଟାକି ପହେଲା ଚୁମା। ସେ ଗୀତଟା ସୁପର ଡୁପର ହିଟ୍ ହେବାର ସାଙ୍ଗେ ମିଲିୟନ ଉପରେ ଭ୍ୟୁଜ୍ ବି ଗଲାନ। ଆଉ ଆପଣମାନେ ତାଙ୍କର ଫେର୍ ଗୁଟେ ଧମାକା ଗୀତ ଦେଖବାର୍‌କେ ପାଇବେ LD video ପ୍ରେଜେନ୍ସରେ, ଯେନ୍ ଗୀତର ନାଁ ହଉଛେ ଚିକନି ଗାଲି ଫେସନ ବାଲି। ସେ ଗୀତକେ ବହୁତ ସୁନ୍ଦର ଭାବେ ଗାଇଛନ୍ ଜ୍ୟୋତି ବିଶି ଆଉ ଅନାମିକା ଆଚାର୍ଯ୍ୟ। ଗୀତକେ ମ୍ୟୁଜିକ୍ ଦେଇଛନ୍ କମଲେଶ ଆଉ ଶୈଲେଶ। ଗୀତକେ ବହୁତ ସୁନ୍ଦର ଭାବେ ଲେଖିଛନ୍ ଦିଲୀପ ସିଂ। ଆଉ ଗୀତଟା ଆପଣମାନେ ଦେଖବାର୍‌କେ ପାଇବେ LD ଭିଡିଓରେ। ଇ ଗୀତରେ ଡ୍ୟାନ୍ସର ଧମାକା ଦେଖେଇଛନ୍ ସମ୍ବଲପୁରିଆ ପିକେ, ଯାହାଙ୍କର ନାଁ ହଉଛେ ଉତ୍ତମ ତାଣ୍ଡି ଆଉ ଜ୍ୟୋତ୍ସ୍ନା। ଆପଣମାନେ ଇ ଗୀତକେ ଦେଖବାର୍ ଲାଗି କେତେ ୱେଟିଂରେ ଅଛନ୍ ଯେ ଆମର କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜଣାବେ। ତାର ସାଙ୍ଗେ ସାଙ୍ଗେ ଆପଣମାନେ ଇ ଗୀତର ଝଲକ ଟିକେ ବି ଦେଖୁନ୍। ତ ଇଟା ଗୁଟେ ଆପଣମାନଙ୍କର ଲାଗି ବହୁତ ବଡ଼ ଅପଡେଟ୍‌ଟେ ଥିଲା ଯେ ବହୁତ ଜଲ୍ଦି ଆସୁଛେ ସମ୍ବଲପୁରିଆ ପିକେଙ୍କର ଗୀତ, ଯେନ୍ ଗୀତର ନାଁ ହଉଛେ ଚିକନି ଗାଲି ଫେସନ ବାଲି। ତ ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଲାଟେଷ୍ଟ ସମ୍ବଲପୁରୀ ଅପଡେଟ୍ ଭିଡିଓ ମାନେ ଦେଖବାର୍ ଲାଗି ସୁଯୋଗ ମିଲବା। ତ ଆଜିର ଲାଗି ଏତ୍‌କି ଥିଲା, ଫେର୍ ଭେଟ୍‌ମା ନୂଆ ଭିଡିଓରେ, ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ ଭାରତ।